ଏତ୍କି ସାରା ଛୁଆ ଦୌଡ଼ି ଦୌଡ଼ି କାହିଁ ଯାଉଛନ୍? ଟିକେ ୱେଟ୍ କର, ଆଗକେ ବତଉଛେଁ। ସ୍କୁଲକେ ପୁହଞ୍ଚୁନକୁ ଦେଖିଲି ଯେ କେନ୍ ମହାପୁରୁଷ ସ୍କୁଲକେ ଆସିକି ଟେପେ ଭାଙ୍ଗି ପଲେଇଛେ। ତାର ପରେ ଆମର ଛୁଆମାନଙ୍କର ରିଆକ୍ସନ ଯାହା ଥିଲା। ଇମାନେ କେନ୍ତା କି ସମାଧି ଦେବେ ସେଟା ପଛେ ଦେଖମା, ପହେଲା ପାଠ ପଢୁ ଚାଲ। ଟିଏଲଏମ୍ ସବୁ ରେଡି କରିକି ମୁଇଁ ତାପରେ ସବୁ ଛୁଆକୁ କହିଲି କି ଯାହାର ବେଗରେ ଯାହା ଯାହା ବି ଜିନିଷ ଅଛି, କିଛି ବି ଗୁଟେ ଗୁଟେ ଧରିକି ଆସ, କିଛି ଗୁଟେ ନୂଆ ଇଣ୍ଟରେଷ୍ଟିଂ କରବା ଆଜି। ଆଜି ମତେ ଛୁଆମାନଙ୍କୁ ଶିଖାବାର ଥିଲା ଯୋଗ ବିୟୋଗ, ସେଟା ଫେନ୍ ଦଶମୀକର। ତ ଭାବିଲି ଯାଉଁ, ସବୁଥର ଲେଖାନ୍ ଆଜି ବି ଟିକେ ୟୁନିକ୍ କର୍ମା। ତ ଛୁଆମାନଙ୍କର ଯାହା ଯାହା ବି ସାମାନ ଆଣିଥିଲି, ସେନେ ମୁଇଁ ଦଶମୀକର ପ୍ରାଇସ୍ ଟିକେ ଲଗେଇଦେଲି। ଆଉ ଛୁଆମାନଙ୍କୁ ତିନିଟା ଗ୍ରୁପ କରିଦେଇକି କହିଲି କି ଯାଅ, ପ୍ରତି ଗ୍ରୁପ ପାଞ୍ଚ ପାଞ୍ଚଟା ସାମାନ କିନବ। ତମର କେତେ ପଇସା ହେଲା? 80। 80। ତମର କେତେ ହେଲା ପଇସା? 95। 95। ତମର କେତେ ହେଲା? 66। 66। ତାରପରେ ସବୁ ଛୁଆ ରେଟ୍ ଫେଟ୍ ପଟେଇକି ସାମାନ କିନଲା ବଲକେ ଆମର ଦୁକାନୀର ଯେତେବେଳେ ହିସାବ ପତ୍ର ଗଡ଼ବଡ଼ ହେଇଗଲା। ତାରପରେ ତିନି ଗ୍ରୁପ ଯାହା ଯାହା ବି ସାମାନ କିନିଥିଲେ, ପହିଲା ନିଜେ କେନ୍ତିକି ଯୋଗ କରାସେ ବତେଇଦେଲି, ତାରପରେ ସମସ୍ତଙ୍କୁ ଯୋଗ କର ବୋଲି କହିଲି। ସବୁବେଲେ ମୁଇଁ ଗୁଟେ ଜିନିଷ ମାର୍କ କରସି ଯେ ଯେତେବେଲେ କିଛି ଜିନିଷ ବ୍ଲାକ୍ ବୋର୍ଡ କରା ହଉଥିସି ନା, ସେତେବେଲେ ବ୍ୟାକ୍ ବେଞ୍ଚର୍ସ ମାନେ କରନ୍ ହିଁ ନାଇଁ। ବଟ୍ ଇ ଆକ୍ଟିଭିଟିରେ ଏତ୍କି ମଜା ଆସୁଥିଲା ଯେ ଯେନ୍ ପିଲା କ୍ଲାସ ରୁମରେ କିଛି ନାଇଁ ଜାନେ ବୋଲି ତୁମ ପଡୁଥାଏ, ସେ ପିଲା ଆଗ ଆସିକି କରୁଥାଏ। ତାରପରେ ହିସାବ ପତ୍ର କରି ସାରିଲା ପରେ ଇମାନେ ଜାନଲେ କି ଆକ୍ଚୁଆଲି କେତେ ପଇସା ଦେଇଛନ୍, କାଣା କରିଛନ୍ ଯେ। ତାରପରେ ମୁଇଁ ଏମାନଙ୍କୁ ବିୟୋଗ ଶିଖାଲି, ବତାଲି କି ଦଶମିକରେ ଯୋଗ କରୁ ବା ବିୟୋଗ କରୁ, ପହିଲା କରି ସବୁବେଳେ ଦଶମିକ ଲଗାମା, ତାରପରେ ଦଶମିକ ଆଖ ପାଖ ସଂଖ୍ୟା ମାନେ ଲେଖମା, ତାରପରେ ଯାହା ବି ଖାଲି ଜାଗା ବଲବା ସବୁନେ ଶୂନ ମାନେ ଲଗାମା, ତାରପରେ ଯୋଗ ହଉ ବା ବିୟୋଗ ହଉ କର୍ମା। ଟେପ୍ ଭାଙ୍ଗିଗଲେ ଆମେ ଫିକି ଦେସୁଁ, ବଟ୍ ଆମର ସ୍କୁଲ ଛୁଆମାନେ ନାଇଁ ଫିକନ୍। ଦେଖ କାଁ କରସନ୍ ଯେ। ଏନ୍ତା ହିସାବରେ ଇମାନେ ଏନ ସମାଧି ଦଉଛନ୍ ଯେ ମୁନୁଷ ପଟେ ମରିଗଲା ପୁରା ଭାବବ।